ଟୁକେଲ ଚକର୍ ଥି ମରି ଯାଇଥିନ ରେ ବୁଆ। ସକାଲୁ 12 ବାଜିଗଲାନ। ଟୁକେଲ ଗୁଟେ ନୁରୁଛେଁ ଲାଇନ୍ ମାରବାର୍ ଲାଗି, ଟିକେ ଯେ ମିଲବାର୍ ନି। ଆମର୍ ଟୁକେଲ ନି ମିଲବାର୍ ଯେ ମୁହଁ କାନ୍ ବି ଧୋଇବାର୍ ନି, ଦାଢ଼ି ମିଶା ବି ଛଡ଼େବାର୍ ନି। ମହା ମୁସ୍କିଲ କଥା ଏଇଟା। ଏ ଶୁନ୍ ଗା, ମୁଇଁ ଗୁଟେ ବିହାଘର୍ ଯାଇଥିନୁ, ଜାନଛୁ ତ? କାଁ କଲୁ ସେ? ଟୁକେଲ ମାନେ କିନି ଏନ୍ତା ସୁନ୍ଦରୀ ସୁନ୍ଦରୀଟା ଅଛନ୍ ଯେ ଯଖା ହେଇଯିବୁ। ମୁଇଁ ବି ଗା ଯାଇଥିନି, ବୁଢ଼ୀ ମାନେ ଏନ୍ତାଟା ଥିଲେ ନି କେଁ? କାଣା କହେବୁ ରେ, ଖାଲି ସୁନାକେ ଦେଖୁଥିନି। ଆଉ ତାକର୍ ଝି ମାନେ ଆନିଥିତେ ବଏଲେ କାଁ ହେଇଥିତା? ବୁଢ଼ୀ ମାନେ ଆସିଥିଲେ ରେ, ତାକର୍ ଝିକେ ଆନବାର୍ କଥା। କେନ ଯାଇଥିଲୁ? କେ ଆଡ଼େ ରେ, ମୋର୍ ବାପା ସାଙ୍ଗେ ଯାଇଥିନୁ। ହଁ ରେ, ବେଡ଼ା ଦେଖ, କାଏଁ ବସିଛେ ଦେଖ ତ ହେଟା। ଚାଲ୍ ତ ଚାଲ୍, ପଚରାମା ଚାଲ୍। ଯିମା ଚାଲ୍। ବେଡ଼ା। ମା ଯୋ କାଏଁ ବସିଛେ ଯେ? କାଁ ହେଲୁ ରେ? କାଁ ହେଲୁ ରେ ଦଦା? ଉଦାସ ହେଇ ବସିଛୁ ଯେ? ତୁଇ ଆର୍ ମୋର୍ ମନର୍ କଥା ବୁଝୁଛୁ କେଁ? କାଣା ହେଇଛେ କି ନି ହେଇଛେ ଯେ? କାଣା ହେଲା? କହ ତ। ମଡି ହେଇଗଲାନ ପରେ ବୋ ଭାଇ। ମଡି? 3 ବର୍ଷର ଧାନ ଇଥର ପରେ ପଇଛନ୍। ଆରେ, ତୁଇ ସବୁଦିନ ବେଡ଼ା ଏକା ରହିଯିବୁ, ବୁଝଲୁ? ମାଲର ମଡି ହେଇଯାଇଛେ ଭାଇ, ମାଲ। ମାଲ ତ ଆମେ ବି ଖୋଜୁଛୁଁ ରେ ବେଡ଼ା। ନି ପାଏବାର୍। 2 ଘଣ୍ଟା ହେଲାନ ଖୋଜୁଛୁଁ, କେନ୍ ଆଡ଼େ ଗଲା ଯେ ପାଏବାର୍ ନି। ରେଟ୍ ଯେନ୍ ବଢ଼େଇ ନି ଦେଲେ। ଆରେ, କେନ୍ ମାଲର କଥା କହୁଛୁ ରେ? ମୁଇଁ ଟୁକେଲର କଥା କହୁଛେଁ। ଶଲା ଆମର୍ ଗାଁ ତ ସବୁ ଟୁକେଲକେ ବଟେଇ ଦେଲେନ, ଗୁଟେ ବି ଲାଇନ୍ ମାରବାର୍ ଲାଗି ନିନ। ହେଁ? ତୋର ଗତିକେ ଦେଖ, ତୋର ବାଲ୍ ଦାଢ଼ିକେ ଦେଖ, ଆର୍ ମାଲ୍ ପଟାବାରଟାକେ ଦେଖ। ଆରେ, ମାଲ୍ ନାଇଁ ମିଲବାର୍ ବୋଲି ତ ଏନ୍ତା ଦାଢ଼ି ମେଛା ଧରିଛେଁ ୟାର୍। କେଜି କେଜି ଫେୟାର ଲଭଲି ପଡ଼ିଛେ। କାହାର୍ ଲାଗି ମାଖବୁ କହ? କାହାର୍ ଲାଗି ଦାଢ଼ି ଛୋର୍ ହେବୁ? ସେ ଚନ୍ଦ୍ରବଦନୀ ଗୁଟେ ଗୁଟେ ଦେଖୁଥିଲେ ମନ୍ ଯେନ୍ତା ଲାଗୁଥିସି ଯେ, ସେ ଜିନିଷ୍ କେ ଆର୍ ହଉଛେ କେଁ ଭାଇ? ଯେ ଗଧା ବୁଡ଼ା ଟିକେ ହେଲେ କର୍ ରେ, ଦଦା। କାହାର୍ ଲାଗି ଗାଧବୁ ରେ? କାହାର୍ ଲାଗି ଗାଧବୁ? ତିନ୍ ଥର ମୁହଁ ଧୁଉଥିନି। ସକାଲୁ ଉଠଲେ ମୁହଁ ଧୁଉଥିନି, ବେଲବୁଡ଼ା ଶୁଇଲେ ମୁହଁ ଧୁଉଥିନି। କାହାର୍ ଲାଗି ଧୁଇମି ମୁହଁ କାନ୍? ଦାଢ଼ି ମେଛା ବାଲ୍ ନାହେଲେ ଏଛେନ୍ ବି ଟେକି ଦେମି ବୋଲେ ମତେ ଶାହରୁଖ ଖାନ ବୋଲସନ୍ ଆମର୍ ଗାଁ ଲୋକ୍। ବାକି କାଁ କର୍ମା କହ? ଇ ବାଲ୍ ନି ଥିଲେ ବି ଶାହରୁଖ ଖାନ କହୁଛନ୍। ନାଡୁ ଶାହରୁଖ ଖାନ ନାଇଁ ହେଇପାରେ ବୋ, ଖାଲି ବାଲ୍ ଥିଲା ଶାହରୁଖ ଖାନ ହେସି। କହ୍ନା ଦେଖ ତ ଇଟା, କେତେଟା କହ୍ନା ଅଛି ତାର ଗେଞ୍ଜି ଥି। ରାତି ନାଡୁ ଶାହରୁଖ ଖାନ ଲେଖେ ଦିଶୁଛୁ ଯେ। ଶାହରୁଖ ଖାନ ନାଇଁ ସେ, କଲିଆ ସଲମାନ ଖାନ ଇଟା। କଲିଆ ନି ବୋଲବୁ ଏ, ଗୁରିଆ ଥିନି, ଆଧାର କାର୍ଡ ବନାଲା ଦିନୁ କଲିଆ ହେଇଯାଇଛେ, ବୁଝଲୁ? ସଲମାନ ଖାନ ଥିଲେ ତ ପେଟ୍ କେନ୍ତା ରଖିଛୁ? ଇ ପେଟର କଥା ନାଇଁ କହ ଭାଇ, ଜିମ୍ ଯାଇ ନି ପାରବାର୍, ମୋର୍ ବୁଆ ବଲଦ ଚରେ ଯା ବୋଲସି କି ନି, ହେଥିର୍ ଲାଗି ବଲଦ ଚରୁଛେ, ଜିମ୍ କେତେବେଲେ ଯିବୁ? ଟାଇମ୍ ନାଇନ ନା, ମୁଇଁ ବ୍ୟସ୍ତ ଅଛେଁ ସବୁବେଲେ, busy man, I am busy man. ଓହୋ, ହେତିନ ଲାଗି ତୁଇ ବଲଦ ଚଲେ ଚଲେ ପୁଡ଼ ଲେଖା ହେଇଗଲୁ ନା ନି କେଁ? ବାକି କଥା ଛାଡ଼ ବା ଭାଇମାନେ, କେନ୍ତା କର୍ମା ହେଟା ଚିନ୍ତା କର। ଚିନ୍ତା ନି କର, ଚିନ୍ତା କର୍ମା ଯେ ଏଛେନ୍ ଚିନ୍ତା ନି, ପହେଲା ବସୁ, ତାପରେ ଡିସାଇଡ୍ କର୍ମା। ଆସ। ଠିକ୍ ଅଛି, ପହେଲା ସୁସାଇଡ୍ କରୁ, ତାପରେ ଡିସାଇଡ୍ କର୍ମା। ଏଇନ ବସ୍। କାଣା ଭାବୁଛ ଗା? କାଣା ଭାବମା? ଆଇଡିଆ ଗୁଟେ ସବୁ ଦିଅ ନବ, ମାଲ କେନ୍ତା ପଟାମା ଯେ? ଆଇଡିଆ ତ ମନ ବହୁତ ଆଇଡିଆ ଅଛି। ଆଚ୍ଛା, ଗୁଟେ କହ। ମୋର୍ ବି ଏୟାରଟେଲ୍ ଟେ ଅଛି। ଆରେ ତମର ଜିଓ ଫିଓ ଏୟାରଟେଲ୍ ଫେୟାରଟେଲ୍ ନାଇଁ ବୋ। ମାଲ କେନ୍ତା ପଟାମା, ମାଲ। ଇମ୍ପୋର୍ଟାଣ୍ଟ ହଉଛେ ମାଲ ପଟାବାରଟା। ଇ ଏନ୍ତା କ୍ରିୟା କର ଯେ ଇ 6 ଦିନ ଭିତରେ ମାଲ ପଟାମା। 6 ଦିନ ଭିତରେ? ବରଂ ଗୁଟେ ଟୁକେଲ ପଟାମା। ତିନି ଜଣ ଟିକେ ଟିକେ ଲାଇନ୍ ମାରମା, ବାକି ମାଲଟା ପଟାମା। ମତେ ଟିକେ ଦେଇଥିବ ଭାଇ। ଆଚ୍ଛା, ତୋର ଆଇଡିଆ ଗୁଟେ କହ ତ ରେ। ମୋର୍ ଆଇଡିଆ ଦେଖ, ଗାଡ଼ି ଗୁଟେ ଘିନୁ ଆମେ। ହଁ। ଷ୍ଟାଇଲିଶ ଗାଡ଼ିଟେ ଏନ୍ତା। ହଁ। ସେ ଯେନ୍ ଏନ୍ତା ବସନ୍ ଯେନ୍ତା? ହଁ, ଏନ୍ତା ଟେକି ହେଇଥିବା। ହଁ। ହେତିନୁ ବସିକରି ଯିବୁ ଦଦା, ମାଲ ପଟି ଯିବ ପୁରା। ସକାଲୁ ବେଲବୁଡ଼ା ତକ୍ ଛେଲ୍ ଚରେ ଚରେ ଦିନ କଟି ଯାଉଛେ, ଗାଡ଼ି ଘିନୁଛେ, ଫେଲ୍ ହେ ତୋର ଆଇଡିଆ। ଛେଲ୍ କେ ବିକି ଦେମା ଦଦା। ଅଲଗା ଲୋକର ଛେଲ୍ ହେବ। ହେନ୍ତା ଆଗରୁ ନି। କାଣା ସେ କର୍ମା, ତୁଇ ହେଲେ କହ। ଦେଖ, ମୋର୍ ଆଇଡିଆ ପୁରା ମସ୍ତ କାମ ଦେବା, ହେଲା। ମୋର୍ ନ ଜଣେ ଗୋଟେ ଅଛେ। କାଣା ଅଛେ? ଆରେ ଗୁଟେ ରଖିଛେଁ ମୁଇଁ, ପର୍ସନାଲ ଲୋକ୍ ଗୁଟେ। ସେ ଆମର୍ ଲାଗି ପକ୍କା ମାଲ୍ ସେଟିଂ କରିଦେବା, ସେଟାକେ କହେମା ବୋଇଲେ, ହେଲା। ଠିକ୍ ଅଛି। କହ। ମାଲଟା ପୁରା ପକ୍କା ସେଟିଂ କରିଦେବା। ପଇସା ପତର ବି ନେବା କେଁ? ପଇସା ପତର ସାଙ୍ଗ ହେବ। ଆମର ଚାର୍ ପାଞ୍ଚ ଲେଟ୍ ନି କର, ଜଲଦି ଡାକ ହେଟାକେ। ଇମିଡିଏଟଲି ଡାକ। ଚାଲ, ମୁଇଁ କଲ୍ କରୁଛେଁ, ତାହେଲେ ଉଠ। ଆସ ଯିମା। ଆରେ ଏଟା ଦୁଇ ଦୁଇଟା ଅଛନ୍, ମୁଇଁ ଜଣେକେ ବୋଲୁଥିଲି। ହ୍ୟାଲୋ ଦୋସ୍ତ, ହ୍ୟାଲୋ ଦୋସ୍ତ। ହ୍ୟାଲୋ। ଇ ମେନା ସେଟା? ହଁ। ଇ ଛୁଆ ମାନେ ସେଟା। ଆରେ ଶୁରୁ ନେ ବଲବ କଟିଆ ବେଚୁକେ, ଜାଗା ଦେଖି କରି, ସଜ୍ ଦେଖି କରି, ଆମର ଲାଗି ଗୁଟେ ସେଟିଂ କରିନେ ରେ। ବୁଝିଛ? ଦୋସ୍ତ, ତମର ଗୁଟେ କାମଟେ ଥିଲା ହୋ। ହଁ, କୁହ। ମାନନୀୟ ଶ୍ରୀମାନ ଆମର ଛେଲଚରୁଆ ଆଜ୍ଞାକେ ନମସ୍କାର। ଆମର ତିନି ଜଣ ଆସିବାର କାରଣ ଏମନ୍ତ କି ଯେ ଆମେ ତିନି ଜଣ ଗୁଲେ ଘାଟି ହେଇକରି ବି ମାଲ ନି ପଟେ ପାରବାର୍। ଆର୍ ତମେ ଆମର ଲାଗି ଗୁଟେ ମାଲ ହେଲେ ସେଟିଂ କରିଦିଅ। ଯଦି ସେଟିଂ କରିଦେଲ ବେଲେ ଆମେ ଚିର ଉପକୃତ ହେମୁ। ମାଲ ନି କହନ୍, ହେଟାକେ ପାନ୍ କହେସନ୍। ଏଟା ନୂଆ ପାସୱାର୍ଡ ଟେ ହେଲାନ। ହେଟା ମାଲ ନି କହନ୍, ପାନ୍ କହେସନ୍, ପାନ୍। ପାନ୍, ପାନ୍। ଆଜ୍ଞା, ଆମକୁ ତିନି ଜଣଙ୍କର ଲାଗି ଗୁଟେ ହେଲା ପାନ୍ ସେଟିଂ କରିଦିଅ। ଦିଅ। ବହୁତ ଗୁଲଗୁଲା ହେଇଯାଉଛୁ ଆଜ୍ଞା। ବହୁତ ଟେ ଗୁଲଗୁଲା। ତମକୁ ଦୋସ୍ତ ସାଙ୍ଗ ବୋଲିକରି କହୁଛୁ, ପ୍ଲିଜ, ତମେ ଜୁହାର ଆମର ଲାଗି ସେଟିଂ କରିଦିଅ ନା। ଗୁଟେ ଅଧେ ହେଲେ ତିନିଟା ଭାଗ କରମୁ, ଟିକେ ଟିକେ ହେଲେ ହେବା। ନି କର, ମନେ କହିଛ ବେଲେ ଗୁଟେ ହେଲେ ମାଲ ସେଟିଂ କରିଦେମି। 1 ମିନିଟ ରୁହ। ସତେ ସେଟିଂ କରବା ତ? ଯେନ୍ତା ହିସାବେ ଯାଇଛେ। ଘଣ୍ଟେ ଅଟକି ଗୁଟେ କେଁ, ଗୁଟେ କେଁ, ତୋର୍ ଲାଗି ଗୁଟେ, ମୋର୍ ଲାଗି ଗୁଟେ, ତୋର୍ ଲାଗି ଗୁଟେ, ମୋର୍ ଲାଗି ଗୁଟେ। ଇହାଦେ, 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 ମାଲ ହେଇଗଲା, ମାଲ ହେଇଗଲା। ଇ ୱେଟିଂଟା ବଧି ଯାଏସି ବୋ। ଦାଦା, ତୁମର ପାର୍ଟନର କେତେବେଲେ ପାନ୍ ପଟେଇ କରି ଆଏବା ଯେ? 8:30ରୁ 9:68 ହେଇଗଲାନ। ଯଖା ଲାଗିଯିବା ପରେ ବୋ। ହାଦେ ଆଏଲା, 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 ଆଏଲା। ହେଲା କେ ଆମରଟା? ହେଇଛେ। ମତେ ପହଲା। ହେଇଛେ। ମୋର୍ ଲାଗି ହେଇଥିବା, ମୋର୍ ଲାଗି। ସବେ ଗୁଟେକେ ଭାଗ କରବେ ରେ, ଅଟକ, ପହଲା କହ। ପାନ୍ ନି ହେଇଛେ, ପୁଡ଼ିଆ ଟିକେ ହେଇଛେ। ପୁଡ଼ିଆ ବୋଲେ? ପୁଡ଼ିଆ ବୋଲେ? ଗାଡ଼ି ଛାଡ଼ି ତ ସେଠି। ହଁ, ହେଟା ବି ଚଲବା ନା। ପୁଡ଼ିଆ ବୋଲେ କାଣା, ପାନ